ତ hi guys, welcome back to my YouTube channel. ଆସ ଦେଖେଇବି ମୁଇଁ ମାଛ୍ କେନ୍ତା ରାନ୍ଧୁଛେଁ। ଏଟା ମୋର୍ ଅପା ମାଛ୍‌କେ ବାଛି ବୁଛା ଦେଲେ ଆଉ ହଲ୍ଦି ହୁଲ୍ଦା ଦେଇକରି ସାନି ଦେଲେ, ମୁଇଁ ତମନ୍‌କେ ନାଇଁ ଦେଖେଇନା। ଆଉ ଏଟା ତେଲ୍ ଗରମ୍ ହେଲା ପରେ ମାଛ୍‌କେ ପକେଇଛନ୍ ଦେଖ। ମାଛ୍ ପକେଇ ସାରଲା ପରେ ଟିକେ ଝରାନେ ଟିକେ ସାଇଡ୍ ସାଇଡ୍ କରିଦେଲେ ଭଲ୍, ନାଇଁ ତ ଲଟକି ଯାଏସି। ତ ହେଥିର୍ଲାଗି ଟିକେ ଟିକେ ଏଟା ଏନ୍ତା କରିଦଉଛେଁ। ମୁଇଁ ବି ବନଉଥିଲି ଆଉ ମୋର୍ ଅପାକେ ବି ଟିକେ ସାହାଯ୍ୟ କରି ଲାଗୁଥିଲି। ଏଇଟା ଦେଖ, ଆଉ ଦେଖ, ଏଇଟା ହେଇଗଲା। ଆଉ ଏଇଟା ଗୋଟେ ରଖିଛେଁ ମୁଇଁ, ଦେଖ। ଏବେ ଦେଖ, ଆଉ ଛାନୁଛେଁ ଏଇଟା। କାଏଁଯେ କି ଆଜି ସେ ଆମର୍ ପଡ଼ାର୍ଟା ଯେନ୍ ମୋର୍ ସାଙ୍ଗମାନେ ଦୁଇଟାକେ ଡାକିଥିଲୁ ଖାଇବାର୍ ଲାଗି, ତ ଏଇଟା ଆଜି ମାଛ୍ ହଉଛେ ଆମର୍ ଘରେ। ସେମାନେ କାଏଁଯେ କି ମ୍ୟାରେଜ୍ ହେଇଯିବା ନା। ତ ଏଇଟା ତେଲ୍ ଗରମ୍ ହେଲା ପରେ ସୁର୍ଷ ଦେଲି, ପିଆଜ୍ ଦେଲି, ମସଲା ଦେଲି। ତମମାନକେ ନାଇଁ ଦେଖେଇ ନା, ଏଇଟା ପିଆଜ୍ ଆଉ ମସଲାର ଦେଖଉଛେଁ, ଦେଖ। ଏଇଟା ମସଲା ଦେଖ। ଦେଖ, ଏଇଟା ପୁରା ଏଇଟା ହେଇଗଲା। ଏଇଟା ମୋର୍ ଅପା ଦଉଛନ୍ ଏଇଟା। ଆକ୍ଚୁଆଲି ମୁଇଁ ଟିକେ ନାଇଁ ଜାନେ, ମୁଇଁ ଭିଡ଼ିଓ ବନଉଥିଲି ଆଉ ତାଙ୍କେ ସାହାଯ୍ୟ କରିଦଉଥିଲି, ହେଲା। ଏଟା ଘାଟୁଛେଁ ଦେଖ, ହେଲା ନା କି ନାଇଁ ବୋଲଛେ, କଞ୍ଚା ନାଇଁ ହେବାର୍, କଞ୍ଚା କଞ୍ଚା ଅଛେ ଦେଖ। ଆଉ ଏଇଟା ଦେଖ, ମାଛ୍ ଦେଖ, ମୁଡ଼ି ମାନେ ଦେଖ କେତେ କେତେଟା ଏଇଟା। ଦେଖ ସାଙ୍ଗମାନେ, ଏଇଟା ଦେଖ, ଏଇଟା ଗୋଟେ ଘାଟୁଥିସି ନା ଏଇଟା। ଏବେ ଏଇଟା ଟମାଟର ଦେଖ, ହେନ ପକେଇବି ମାଛ୍ ନେ, ଏତେ ଗୁଡ଼ା କାଟିଥିଲି, ଏଇଟା ଅପା କାଟିଥିଲେ ଆଉ ପକେଇଛନ୍। ମୁଇଁ ଭିଡ଼ିଓ ବନଉଥିଲି, ହେଲା। ଆକ୍ଚୁଆଲି ମୁଇଁ ରାନ୍ଧି ନାଇଁ ଜାନେ। ଏଇଟା ନୁନ୍ ଦେଇଛନ୍ ଦେଖ, ଟେଷ୍ଟ ଅନୁସାରେ। ଆଉ ଏଇଟା ମସଲା ଗୁଣ୍ଡ ଟିକେ ପକେଇ ଦଉଛନ୍ ଦେଖ। ତାପରେ ଏବେ ମୁଇଁ ଘାଟୁଛେଁ। କାଏଁଯେ କି ସେମାନେ ଆଉ ବି କିଛି ବନଉଥିଲେ, ତ ହେଥିର୍ଲାଗି ମୁଇଁ ଟିକେ ହେଲ୍ପ କରୁଥିଲି ତାଙ୍କର୍। ଦେଖ, ଏଟା ପୁରା ଏବେ ହେଇ ଆସୁଛେ ନା। ଆଉ ଦେଖ, ସେ ଆଡ଼ର୍ଟା ହେଲା ଛତୁ ଚିପ୍ସ କରୁଥିଲି। ଦେଖ, ଏଟା ହେଇଗଲା ନା ମସଲା। ଏବେ ପାଣି ଦେବି ନ। ଝୋଲ୍ କଲେ ଏକା ଭଲ୍ ଲାଗ୍ସି ମାଛ୍‌କେ। ଦେଖ, ଏଟା ହେଇଯାଇଛେ। ଦେଖ, ମୁଇଁ ଦେଖଉଛେଁ ତମମାନକେ। ଏଟା ଦେଖ, ଆମ୍ବୁଲ୍ ଦୁଇଟା ପକଉଛେଁ, ହେଲା, ତମମାନେ ବି ପକେଇବ। ଅଧା ଲୋକର୍ ଘରେ ଦେଖ୍ସି ଯେ ଟମାଟର୍ କମ୍ ଦେସନ୍ ଆଉ ଆମ୍ବୁଲ୍ ନାଇଁ ପକାନ୍, ଖଟା ଲାଗ୍ବା ବୋଲିକରି। ବାକି ଏନ୍ତା କରି ମୋର୍ ବାଗି ବନ, ବହୁତ୍ ଭଲ୍ ଲାଗ୍ବା, ବହୁତ୍ ଟେଷ୍ଟ ଲାଗ୍ସି। ଏଟା ଦେଖ, ଅପା ଗୁଟେ ଗୁଟେ କରି ମାଛ୍ ପକଉଛନ୍। ଦେଖ ଏଟା। ଅପା ବନଉଛୁ କେଁ ଭିଡ଼ିଓ ବୋଲି କହୁଥିଲେ ମକେ, ଜାନଛ ତ। ନାଇଁ ବନା ନା, କେଁ କରି ବନଉଛୁ ବୋଲିଥିଲେ। ଏଟା ଗୁଟେ ବନେଇ ଦେସି ଗୋ ଅପା, ଚିହ୍ନା ରହେବା ବୋଲିକରି ମୁଇଁ ବନଉଛେଁ, ଜାନଛ ତ। ଏଟା ଦେଖ, ଡବକିବା ନା, ଡବକିବା ଲାଗିଥିଲା, ଇ ଫେପଲ୍ ମାତିଛେ। ଇ ଫେପଲ୍ ମାନେ ଗଲେ ନାଇଁ କେଁ, ଏଟାକେ ଉତରେଇ ଦେସନ୍। ଏଟା ଏବେ ଆକ୍ଚୁଆଲି ଡବକିବା ନାଇଁ ତାଲ୍, ହେଲା, ଟିକେ ଜଗବାର୍ ପଡ଼ବା ତାଲ୍। ଆଉ ତମମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଦେଖ, ମୋର୍ ମାଛ୍ ବି ହେଇଯାଉଛେ, ଡବକିଉଛେ ଏଇଟା। ଆଉ ଏବେ ମୋର୍ ଅପା ବନେଇ ସାରଲେ, ଦୁଇ ଜଣ ବନେଇଲୁ, ହେଲା, ସେମାନେ ବି ଗୁଟେ ଏଇଟା ଧନିଆ ପତର୍ ପକେଇଦେଲେ। ଆଉ ମତେ ଡାକଲେ, "ଆରେ ଭିଡ଼ିଓ ବନେଇବୁ?" ବୋଲିକରି କହିଲେ ଯେ ମୁଇଁ ଭିଡ଼ିଓ ବନେଇଲି। ଦେଖ, ମାଛ୍ ହେଇଗଲା।